ହାଏ ଫ୍ରେଣ୍ଡସ୍, ଆଜି ହଉଛେ ସେକେଣ୍ଡ ଗୁରୁବାର। ଆଉ ଇଟା ଦେଖୁନ୍, ମୁଇଁ ମୁଗ୍ ବରା ବନେଇଛେଁ, ଆମିଲ୍ ବନେଇଛେଁ। ଏଟା ଆମିଲ୍‌ରଟା ଭାଜୁଥିଲି, ଆମିଲ୍ ରାନ୍ଧବାର୍ ଲାଗି। ଆମିଲ୍ ରାନ୍ଧିଛେଁ, ମୁଗ୍ ବରା ବନେଇଥିଲି। ଏଟା ଷ୍ଟାର୍ଟିଂ କରୁଥିଲି। ଇଆଡ଼େ କୋବି ତରକାରୀ ବସେଇ ଦେଇଥିଲି। ଏଟା କୋବି ତରକାରୀ ବସେଇଥିଲି, ଫୁଲକୋବି ତରକାରୀ ବସେଇଥିଲି। ଆଉ ଏଇଟା ହଉଛି ମୁଗ ପିସେଇକି ରଖିଥିଲି। ଆଉ ଏଇଟା ଦହି ବେସନ ଗୁଲି ଦଉଥିଲି ଆମିଲର ଲାଗି। ଆମିଲ୍ ରାନ୍ଧଲି, ତରକାରୀ କଲି, ଦାଏଲ୍, ପିଠା ବନାଲି, ଖିରି, ପୁରୀ ସବୁ ବନେଇଥିଲି। ଏଟା ଭାଜୁଛେଁ, ମୁଇଁ ଭାଜି କରି କରିଦେସି ଯେ ବଢ଼ିଆ ଲାଗ୍ସି। ଆଉ ଏଇଟା ହେଇ ଆସୁଛେ ଭଜା, ଭାଜି ଦେଲେ ବଢ଼ିଆ ଲାଗ୍ସି। ଏଇଟା କୋବି ଭାଜି କରି, ଯେନ୍ କୋବି ତରକାରୀ କରିଥିଲି ବେଲେ ଏଇଟା ଭାଜି ଦେଇଛେଁ। ଆଉ ଏଇଟା ଖିରି, ଦାଏଲ୍। ଏଇଟା ମୋର୍ ସବୁ ରେଡ଼ି ହେଇ ସାରିଲାନ। ଆଉ ମୁଇଁ ଏଇଟା ଭୋଗ ଲଗାବାର୍ ଲାଗି ଯାଉଥିଲି। ଏଇଟା ରେଡ଼ି ହେଇ ସାରିଥିଲାନ, ମୁଇଁ ପୂଜା କରବାର୍ ଲାଗି ଯାଉଥିଲି। ଆଉ ଏଇଟା ଦେଖୁନ୍, ଭିଡ଼ିଓ ଟିକେ ବନେଇ ଦେଇଛେ ମହାପ୍ରଭୁ କୁଠିର। ଭିଡ଼ିଓ ବନେଇଥିଲି ଏଟା। ଦେଖୁନ୍, ଏଟା ପୂଜା କୁଠି ଟିକେ ଛୋଟ୍‌ଟା ଯେ, କିନ୍ତୁ ସବୁ ସାମାନ ଟିକେ ନାଇଁ ରହେ, ଇଫାଲ୍ ସେଫାଲ୍ କରି କରି ରଖିଥିସି। ଆଉ ଏଟା ମୁଇଁ ଏନ୍ତା କରି ବସାସି। ଏଟା ଭୋଗ ଲଗଉଥିଲି, ଭାତ ଡାଲି ସବୁ ହେଇଥିଲା। ପହେଲା ମୁଇଁ ପୁରୀ ଖିରି ଲଗେଇ ଦେସି, ମଡ଼ାମୁଡ଼ି ଲଗେଇ ଦେସି, ତାର୍ ପରେ ଯାଇକରି ଭାତ ପଛେ 12 ବଜେ ଆଡ଼େ ଲଗେଇ ଦେସି। ଇଏ ଖାଇକରି ଯାଏସନ୍ ତ, ବେଲେ ହେଥିଲାଗି ଚାଉଲର୍ ଖିରି ଲଗେଇ ଦେସି। ଆସନ୍ ନାଇଁ ନା ଖାଇ, ସେ ବୋଲସନ୍ ତମେ ଖାଇଦବ ନା ବୋଲସନ୍। ବେଲେ ଏଇଟା ମୁଇଁ ଭୋଗ ଲଗେଇଦେଲି ଆଉ ଛୁଆମାନଙ୍କୁ ଗଧେଇ କରି ଖୁଏଇ ଦେସି। ବେଲେ ମୁଇଁ ତ ଏନ୍ତା ହିଁ ଲଗାସି ଭୋଗ ମହାପ୍ରଭୁଙ୍କୁ। ଆଉ ଏଇଟା ମୁଁ ଭୋଗ ଲଗାଲି, ମୋର୍ ଦୁହିଟା ବି ସାଙ୍ଗେ ଥିସି। ମୋର୍ ପଛେ ପଛେ, ପଛେ ପଛେ, ଏଇଟା ସେ ମୋର୍ ସାନ୍ ଝି, ବଡ଼ଟା ଦୁଇଟା ଥିଲେ ମୋର୍ ସାଙ୍ଗେ। ଏଇଟା ସେ ବି କହୁଛେ, ମୁଇଁ ବି, ମତେ ସାନ୍ତରା ଦିଅ ଖାଏମି ବୋଲୁଛେ ଯେ, ମୁଇଁ କହିଲି, ରହ ଯେ ମୁଇଁ ଭୋଗ ଲଗେଇ ସାରସି, ତାର୍ ପରେ ତୁଇ ଖାଏବୁ କହିଲି ତାହାକେ ଯେ, ହଁ ମା, ହଁ ମା ବୋଲୁଥାଏ। ଆଉ ଏଇଟା ତାହାକେ ଗୋଟେ ଗୋଟେ ଦଉଥାଏ ସାମାନ ଯେ ସେ ରଖୁଥାଏ। ବେଶୀ ଚଉଡ଼ା ନାଇନ ନା, ହେଥିଲାଗି ଖାଲି ଟିକେ ସାନ୍ ଅଛି ବେଲେ ଇଆଡ଼୍ ସିଆଡ଼୍ କରି ରଖିଦେସି ସାମାନ। ବସବାର୍ ଲାଗି ବି ତ ଜାଗା ଦରକାର। ସେ ବୋଲଛେ, ଏଇଟା ସାନ୍ତରା ଖାଏମି, ମତେ ଦିଅ ବୋଲଛେ। ଏଇଟା ମୁଇଁ ଧୂପ ଲଗଉଥିଲି। ଧୂପ ଲଗେଇ କରି ସେ ଯେନୁ ଧୂପ ରଖସନ୍ ସେନୁ ରଖୁଥିଲି ଜଲେଇ କରି। ଏଟା ସେ ଘଣ୍ଟି ବଜଉଛେ ଉଠି କରି। ବୋଲଛେ, ମୁଇଁ କରମି, ମତେ ଦିଅ, ମୁଇଁ ଲଗାମି, ମୁଇଁ କରମି ବୋଲଛେ। ଏଟା ମୋର୍ ସାଙ୍ଗେ ମୁଡ଼ିଆ ବି ମାରୁଛେ। କେତେ ଲମ୍ବା ମୁଡ଼ିଆ ମାରୁଛେ ଯେ। ଏଟା ମହାପୁରୁ କେନ୍ତା ବସାସି ମୁଇଁ। ଆପଣମାନେ କେନ୍ତା ବସାସନ୍, କମେଣ୍ଟ କରି କରି କହେବେ। ଆଉ ମୋର୍ ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍।